ହେ ଓ ଆଜ୍ଞା, ତମର୍ ପୁଅ ବହୁତ୍ ବଦମାସ୍ ହଉଛେ। ମୋର୍ ବାର୍ କେ ଯାଇକିରି ଆମ୍ ଚୁରେଇ କରି ଖାଇଛେ। ଏତାକେ ନାଇଁ ଛାଡ଼େଁ ହୋ ମୁଇଁ, ଜୀବନ୍ତେ ମାରିନେମି। ମୁଇଁ କେତେବେଲେ ତୁମର୍ ବାର୍ କେ ଗଲି ଖାଇ? ସସେ ଠକୁଛ ଯେ ହୋ। ତୁମର୍ ମୁହେଁ ଲାଜ୍ ସରମ୍ ନାଇଁ ଲାଗବା? ସତ୍ କହ ତ ବାବୁ, ତୁଇ ଆମ୍ ଚୁରେଇ ଯାଇଥିଲୁ? ଆମ୍ ଚୁରେଇଛୁ ବଏଲେ ତୋର୍ ଜୀବନ୍ ମାରିଦେମି। ତୁଇ ମତେ କାଣା ବୋଲି ଭାବିଛୁ, ହେଁ? ସତ୍ କଥା କହିଦେ ବେଟା, ମୁଇଁ ଅଛେଁ ଯେ, କାଁ କରବା ତତେ? ଶୁନ ତ ବାପା, ମୁଇଁ କେତେବେଲେ ଖାଏଲି? ମୁଇଁ ତ ଇହାଚିନି ଘରେ ଥିଲି, ପାଠ୍ ପଢୁଥିଲି, ତୁମେ କାଣା ମତେ ନାଇଁ ଦେଖି ଗୋ ବାପା? ହଁ ତ ବେଟା, ସତ୍ କହିଲୁ, ତୁଇ ତ ଘରେ ପାଠ୍ ପଢୁଥିଲୁ, ଆମ୍ ଚୁରେଇ କେତେବେଲେ ଗଲୁ, ହେଁ? ହଏ ହୋ, ମୁନୁ, ତୁମେ ବିନ୍ ଜାନିକିରି କେନ୍ତା ସବୁ କହୁଛ? ଦେଖୁନ୍ ଆଜ୍ଞା, ମୁଇଁ କହି ନଉଛେଁ, ମୋର୍ ଗଛୁ ଆମ୍ ଚୁରାବାର୍ଟା ମୁଇଁ ନିଜର୍ ଆଖି ଦେଖିଛେଁ। ନାଇଁ ସତ୍ କରବ ବଲେ ମୁଇଁ ତେ କାଁ କରମି, ହେଁ? ହଁ ଆଜ୍ଞା, ବଢ଼େ ଫୁଟାନି ମାରୁଛ ହୋ। ତମର୍ ଅଲଗା କେ ଆମ୍ ଚୁରେଇଛେ, ମତେ ଆସିକରି କହୁଛ, ହେଁ? ମାରି ନେମି ଯେ, ପଲାବାର୍ ବାଟ୍ ନାଇଁ ପାଅ। ହେଲା, ଶୁନୁନ୍ ତ ଆଜ୍ଞା, ମୁଇଁ କାଣା ହେ, କାଣା ନାଇଁ, ମୁଇଁ ଭଲ୍ କରି ବୁଝ୍ସି, ଆଉ ଆପଣଙ୍କୁ ଖବର୍ ଦେମି। ଆମ୍ କାଣା, ଯାଣା ବି ଲୋକର୍ ଚୁରାବାର୍ଟା ଭଲ୍ ନୁହେଁ ଆଜ୍ଞା, ହେଲା। ବାପା ଗୋ, ବାପା, ତୁମେ ଏତାର୍ କଥା ସତ୍ ନାଇଁ କରବ। ମୁଇଁ କେଭେ ଆମ୍ ଚୁରେଇ କରି ଖାଏସି? ମୁଇଁ ତ ପହେଲା ଆମ୍ ନାଇଁ ଖାଏଁ ଗୋ ବାପା। ହଁ ବେଟା, ସତ୍ କହୁଛୁ, ତୁଇ ତ ଆମ୍ ନାଇଁ ଖାଉ, ଆମ୍ ତ ଫିକି ନେସୁ ବେଟା। ହେ କହେଲେ ମୁଇଁ କାଁ ସତ୍ କରମି? ଠିକ୍ ଅଛେ ଆଜ୍ଞା, ମୁଇଁ ଯାଉଛେଁ, କିନ୍ତୁ ଏଥିର୍ ବଦଲା ନେମି ଆମ୍ ଚୋର୍ର। ଆଉ ମୁଇଁ ବି ଗାଁର୍ ପଞ୍ଚାୟତ ନୁ ଇଟା କଥାକେ ଉପସ୍ଥାପନା କରମି। ଯାଉଛେଁ ଆଜ୍ଞା, ଜୁହାର୍।